Hello friends, welcome to Amna Collection. ଯେନ୍ତା କି ଦେଖି ପାରୋ ମୋର୍ ଭାଇ ମାନେ, ବ୍ରାସ୍ ରେ ସାର୍ଟ ଅଛେ, ବ୍ୟାକ୍ ପ୍ରିଣ୍ଟ ରେ ଆଇବା, ତାର ପକେଟ ରେ ବି ଗୁଟେ ଡିଜାଇନ ବନା ଅଛେ, ଦେଖିନ, ଏଟା ପକେଟ ଅଛେ, କାର୍ଟୁନ ଡିଜାଇନ, ନୂଆ ଡିଜାଇନ, ଏକଦମ ବିଲକୁଲ ପ୍ରିମିୟମ କ୍ୱାଲିଟି ରେ ମାଲ ଅଛେ। ତାର କଲର ଚାର୍ଟ ଦେଖିନ ମୋର୍ ଭାଇ ମାନେ, ଛଅ ସାତଟା କଲର ଆସିଯିବା। ଦେଖ, ସବୁ ନୂଆ ଡିଜାଇନ। ଆର୍ ଯଦି ସାଇଜ ର କଥା ଲାଗବା ବୋଲେ, ସାଇଜ ଆଇବା ତାର M, L, XL, ତିନିଟା ସାଇଜ ଆଇବା। ଏ ଦେଖ, ବ୍ୟାକ୍ ପ୍ରିଣ୍ଟ ସବୁ ଜୋରଦାର ହେ ମୋର୍ ଭାଇ ମାନେ। ଆର୍ ଯଦି ରେଟ ର କଥା ଲାଗବା ବୋଲେ, ରେଟ ତ ଜାନୁଛେ, ଏକଦମ ଅଫର ରେଟ ରେ ଚାଲୁଛେ। ଆମର ପାଖେ ସବୁ ଅଫର ରେଟ, 350 ଟଙ୍କା। ଆର୍ ଯେ ଆଇଡି କେ ଫଲୋ କରି କରି ଆଇବା, 300 ଟଙ୍କାରେ ଦେଇ ଦିଆଯିବା। ଆମର ଆଇଡି ର ନାଁ ହେଲା ଆମନା କଲେକ୍ସନ। ଏ ଦେଖ, ଆଇଡି ରେ ଫଲୋ ମାରତେ ଯିବ। ଯେ ଆଇଡି ରେ ଫଲୋ ନାଇଁ ମାରବା, 350 ଟଙ୍କା ମୋର୍ ଭାଇ। ଯେ ଆଇଡି କେ ଫଲୋ କରି କରି ଆଇବା, 300 ଟଙ୍କାରେ ଦେଇଦେମି। ବିଲକୁଲ ଅଫର ରେଟ, କମ ନାଇଁ ହେବା। ଅଫର ରେଟ, ବିଲକୁଲ ଅଫର। ଏ ଦେଖ, ଆର୍ ଗୁଟେ ଆର୍ଟିକଲ ଦେଖିନିଅ, ଏଇଟା ବି ଦେଖ। କପଡ଼ା ଷ୍ଟ୍ରେଚେବଲ ଅଛେ ପୁରା, ପୁରା ଷ୍ଟ୍ରେଚେବଲ, ଯେନ୍ ଆଡ଼େ ଟାନବ ଷ୍ଟ୍ରେଚେବଲ ରହେବା ହେଲା। ତାର ରେଟ ବି ହେଇଟା ଅଛେ 350। ଯେ ଆଇଡି କେ ଫଲୋ କରି କରି ଆଇବା, 300 ଟଙ୍କାରେ ଦେଇ ଦିଆଯିବା। ଆମନା କଲେକ୍ସନ ଆଇଡି କେ ଫଲୋ ଜରୁର କରବ ମୋର୍ ଭାଇ ମାନେ। ଫଲୋ କଲେ ନୂଆ ନୂଆ ଆର୍ଟିକଲ ମାନେ ପାଇ ପାରବ। ଏ ଦେଖ, ଡିଜାଇନିଂ ମାନେ ଦେଖ, ଇତାର ସାଇଜ ବି ଆଇବା M, L, XL, ତିନିଟା ସାଇଜ। କଲର ଚାର୍ଟ ମାନେ ଦେଖିନିଅ। ସବୁ ଆଇସକ୍ରିମ ଚାର୍ଟ ଅଛେ ମୋର୍ ଭାଇ, ଦେଖିନିଅ, କ୍ୱାଲିଟି ଦେଖ, ସବୁ ଷ୍ଟ୍ରେଚେବଲ କପଡ଼ା, ଯେନ୍ ଆଡ଼େ ଟାନବ ପୁରା, ଯେତେ ଟାନବ ପୁରା ଟନାବା, ସବୁ ଷ୍ଟ୍ରେଚେବଲ କପଡ଼ା। 350। ଆଇଡି କେ ଫଲୋ କର, 300 ରେ ଦେଇଦେମା। ଆଇଡି ନାଁ ଅଛେ ଆମନା କଲେକ୍ସନ, ଆମର ସପ୍ ଅଛେ ସମ୍ବଲପୁର ଜିଲ୍ଲା ସ୍କୁଲ ଚକ୍, ଆମନା କଲେକ୍ସନ ଆଇଡି ନାଁ, ଫଲୋ ଜରୁର କରବ ମୋର୍ ଭାଇ ମାନେ। Thank you.